ଉଜା ଉଜି ଚାଲିଛେ। ହଁ, କୁହୁଡ଼ି ଚାପିଛେ, ହେନ୍ତି ଜଣା ପଡୁଛେ। ଦେଖ, କେତେ ସକାଲ ହେଲାନ, ଆମେ ଏଟା ଯାଉଛୁଁ ବନ୍ଧ ଆଡ଼େ। ଏଥି ରହିକରି ବନ୍ଧ ଆଡ଼େ ଯାସୁଁ, କିଛି ନାଇଁ, ଆମେ ଜାଡ଼ା ପିଛା ନାଇଁ ବସୁଁ। ଦେଖ, ଜାଣିଛ ତ, ଗେଟ୍ ଖୋଲା ହେଲା ହୋ। ଭାଗିରାଜୀ, ଖୋଲା ନା ତ? ହଁ, ବନେ ଏଟା ଗାଧି ପାଧି କରି ଯିମା। ଝାଡ଼ା ପିସାବ ସବୁ ସରଲା ନା, ଗାଧମା, ଯିମା। ଏମାନେ ଦେଖୁଛନ୍ ପୁଷ୍ପା 2 ଫିଲ୍ମ। ମୁଇଁ ଦେଖି ସାରଲି ନା, ମୋର୍ କଥା ନି କହବ, ହେଁ? ଦେ, ଏମାନେ ବ୍ରସ୍ କରୁଛନ୍। ଆସିଛୁ ବନ୍ଧ ଆଡ଼େ, କାଠିପଦା ଗାଧି କରି ଯିମା। ଠିକ୍ ଅଛି, ଚାଲ। ଦେ, ଆମେ ଗାଧି ବୁଡ଼ି କରି ଯାଉଛୁ ନା ଘର୍। ଗାଧି ବୁଡ଼ି ସାରଲା ପରେ ଘର୍ ଯାଉଛୁ। ଚାଲ ଦେଖୁଛେଁ, ଫେର୍ ତାପରେ କେତେ ଯିମି ଯେ। ହ୍ୟାଲୋ, ବେଲ୍ ଉଦଲା ନା? 7:15 ହେଇଛେ। ଦେଖ, ଆସିଗନୁ ଆମର୍ ଜାଗାକେ ଆମେ ଏଟା। ଆମର୍ ଜାଗା ଆସିଗନୁ ଆମେ। ପିମା। ଗରମ ଗରମ ଚାଏ ଗୁଟେ କପ୍ ପିମା। ଆମେ ଏଟା ଚା ପିଇ ସାରଲା ପରେ ପଲେଇ ଆସିଛୁଁ ନାସ୍ତା ଖାଇ। ନାସ୍ତା ଖାଇ ପଲେଇ ଆସିଛୁଁ। କେନ୍ତା ଲାଗବା? ଲୋକ୍ ଆସିଛୁଁ ସେ ହରନା ସାଙ୍ଗେ। ନାସ୍ତା ଖାଇକରି ଆମେ ଏଟା ଇଛନ୍ ବାହାରମା। ନାସ୍ତା ଖାଉଛୁଁ, ଚାଲ ଦେଖ କେନ୍ତା ଆଜି। ମିର୍ଚା ଖାଇବ? ମୁଇଁ ଖାଏ। ବା। ଗ୍ରୁପ୍ ଫଟୋ ଉଠେଇ ସାରଲା ପରେ ଯାଇକରି କ୍ଲାସ୍ ରୁମ୍ ପଲେଇ ଆସ୍ନୁ। ତାପରେ ଆମର୍ କ୍ଲାସ୍ଟା ଷ୍ଟାର୍ଟ ହେଇଗଲା। ଦେଖିପାରୁଥିବ କେନ୍ତା ଷ୍ଟାର୍ଟ ହଉଛେ କ୍ଲାସ୍ ଯେ। ଓଏ, ମଲା ନା କିନି ସବୁ? କେନ୍ଟା ମଲା? ଏଇ ଦେ, ଆମର ଆସ। ଆମର ଆଡ଼େ ଟିକେ। ବାଇ, ବାଇ।